କପା ଚାଷ ହେଇଥିଲା ଯେ, ଇ ମହାଭାରତରେ ସମସ୍ତେ ପଏତା ପିନ୍ଧିଛନ୍। ତ୍ରେତୟା ଯୁଗେ, ଦ୍ୱାପର ଯୁଗେ କୃଷ୍ଣରେ ଯେତେ ମହାରଥୀ ମାନେ ବି ଥିଲେ, ସମସ୍ତେ ମହାଭାରତରେ ସମସ୍ତେ ପଏତା ପିନ୍ଧିଛନ୍। ତ ଇ ସ୍ୱର୍ଗ, ଇ ତିନଟା ଯେନ୍ ଚାରଟା ଯୁଗ ଅଛେ, ଚାରଟା ଯୁଗରେ କେନ୍ଠାନେ କପା ଚାଷ ହେଇଥିଲା ଯେ ସେମାନେ ସୂତା ବାହାର କଲେ? ଆର୍ ସେ ସମସ୍ତେ ତ୍ରେତୟା ଯୁଗେ ଇ ମାକଡ଼ ବି, ହନୁମାନ ବି ପଏତା ପିନ୍ଧିଛେ। କଲି ଯୁଗେ ଇ ସମସ୍ତେ ରୁମାଲ, କୁଲତା, ତେଲି, ମାଲି ଠାନୁ ବି ସମସ୍ତେ ପଏତା ପିନ୍ଧିଲେ। ବଏଲେ ଇ ଚାରଟା ଯୁଗେ କେନ୍ ସୂତା ଚାଷ ହେଇଥିଲା ଯେ ମାନେ ସେ ସୂତା ବାହାର କଲେ ଆର୍ ସେମାନେ ପଏତା ବାହାର କରିକି ପିନ୍ଧିଛେ? ଥିଲ, ଥିଲ, ସରାମୁ ବଏଲେ ଆସଲ। ସଖା, ଯାହାର ରକ୍ତ ଠିକ୍ ଥିବା, ସେ ପଏତା କେଭେ ନାଇଁ। କାଁ ହେଲା ଜାନିଛୁ? ଆଗୋ ଗୋକର୍ଣ୍ଣିକା ତୀର୍ଥେ, ଆଗୋ ରାଧା ମାଇ ବ୍ରହ୍ମା ତପସ୍ୟା କରିଲେ। ଆଗୋ ଗୋକର୍ଣ୍ଣିକା ତୀର୍ଥେ, ଆଗୋ ରାଧା ମାଇ ବ୍ରହ୍ମା ତପସ୍ୟା କରିଲେ। ଆଗୋ ସେହି ଯଜ୍ଞ କୁଣ୍ଡୁ ଗୋ ଦୁଇ ଦ୍ରବ୍ୟ ବାହାରିଲା। କାଣା କାଣା ସେଟା? କାଣା କାଣା? ଦୁଇଟା ମଞ୍ଜି ବାହାରିଲା। କେନ୍ ମଞ୍ଜି? ଆଗୋ ଧାନ ବାହାରିଲା ବଲେ ସଜନୀ ଗୋ, କପା ମୁଞ୍ଜି ବାହାରିଲେ। କପା ଚାଷ କିଏ କରିଥିଲା ବୋଇଲେ ଆଜ୍ଞା, ପଛର କଥା ପଚରିଲେ, ତାର ଆଗରୁ ଟିକେ କହି ଦଉଛେ। ତ ଗୋକର୍ଣ୍ଣିକା ତୀର୍ଥରେ ଯେତେବେଳେ ବ୍ରହ୍ମା ତପସ୍ୟା କଲେ କିମ୍ବା ଯଜ୍ଞ କଲେ, ସେ ଯଜ୍ଞରୁ ଚାର ପ୍ରକାର ଧାନ ବାହାରିଲା। ସେ ଧାନ କିଏ ନେଲା? କୁବେର ଭଣ୍ଡାରକେ ଦେଲେ। ଆଚ୍ଛା। ତ କପା ଯେତେବେଳେ ଗୁଟେ ମୁଞ୍ଜି ବାହାରି ପଡଲା, ଆଗୋ ସେହି କପା ମୁଞ୍ଜି ଗୋ ଶ୍ରୀ ସତ୍ୟ ଯୁଗରେ ଗୋ, ଆର୍ ସୂତ୍ରଧର ବିଶ୍ୱକର୍ମା ନେଲେ। ଆଗୋ ସେହି ବିଶ୍ୱକର୍ମା ଗୋ ସୂତ୍ରଧର ପୁଣି ଦେବଶିଳ୍ପୀ ବିଶ୍ୱକର୍ମାର 10ଟା ପୁତ୍ର। ସ୍ୱର୍ଣ୍ଣକାର, କୁମ୍ଭକାର, ସୂତ୍ରକାର, ଶଲ୍ୟକାର, ଇମାନେ 10ଟା ପୁତ୍ର। କିଏ ମିସ୍ତ୍ରୀ କାମ କଲା, କିଏ ସୁନା ଗଢ଼ଲା, କିଏ ଯେ ଖୁରିଗିନା ଗଢ଼ଲା, କିଏ ଯେ ଗାଡ଼ି ତିଆର କଲା, ଏନ୍ତା ତାର ମାନେ ପଦ ପଦ ସେମାନେ ପାଇଛନ୍। ଆଗୋ ସୂତ୍ରଧର ବ୍ରହ୍ମା ଗୋ, ସେଇ କପା ଚାଷ ଆର୍ କରିଥିଲା ପ୍ରାଣ ଧନ। ଆଗୋ ସେହି କପାକୁ ପୁଣି ଆର୍ ବ୍ରହ୍ମା ବେଦ ବର କାଣା ତିଆର କରିଥିଲେ? ଆର୍ ପଏତା କଲେ ନିର୍ମାଣ ଗୋ ସଜନୀ। ପଏତା କଲେ ନିର୍ମାଣ। ସେ ପଏତା ସର୍ବପ୍ରଥମରେ ବାବଲୁ, ସେ ପଏତା ସର୍ବପ୍ରଥମରେ ସତ୍ୟ ଯୁଗେ କାହାକେ ପିନ୍ଧେଇଥିଲେ? ଆଗୋ ହିରଣ୍ୟ ହିରଣ୍ୟାକ୍ଷ ଗୋ, ଆର୍ ଦୁଇଟି ଅସୁର। ସେ ହିରଣ୍ୟ ହିରଣ୍ୟାକ୍ଷ, ସେ କେନ୍ ଅଂଶେ ଜନ୍ମ? ଆଗୋ ବ୍ରାହ୍ମଣ ଅଂଶରେ ମାଇ ଗୋ ଜନମ ତାଙ୍କର। ସେ ପଏତା ହିରଣ୍ୟ ହିରଣ୍ୟାକ୍ଷକେ ପିନ୍ଧେଇଥିଲେ। କଶ୍ୟପ ଋଷି ବରୁ କରିଥିଲେ। ସେ ବରୁ ଯେତେବେଲେ କରିଥିଲେ, ହିରଣ୍ୟ ହିରଣ୍ୟାକ୍ଷକେ ପିନ୍ଧେଇଥିଲେ। ଆଚ୍ଛା। ସଖା, ହେଲେ ହିରଣ୍ୟ ହିରଣ୍ୟାକ୍ଷ କିଏ? ବ୍ରାହ୍ମଣ ଅଂଶେ ଜନ୍ମ ସିନା ହେଇଛନ୍ କଶ୍ୟପର ଅଂଶେ। ଆଗୋ ଅସୁର ପ୍ରକୃତି ତାର ଗୋ, କେବେ ନାଇଁ ଗଲା ଧନ। ସଖା, ଇ କଲି ଯୁଗେ ବ୍ରାହ୍ମଣ ବି, ଇ ବାବାଜୀ ମାନେ ବି ପଏତା କୁଟି ଦଉଛନ୍। କେତେବେଲେ ଭଜା ଟିକେ ଭାଜିଥା ବୋଲୁଛନ୍ ଢାବାରେ। କେତେଟା ବାମନ ଆର୍ କେତେଟା ବାବାଜୀ ନେବୁ ଢାବାରେ ବସିକରି। ଆଗୋ ଯେ ମଦ ମାଂସ ଖାଏ ତାକୁ ଅସୁର କୂଳରେ ଜନମ। ଏଟା ବ୍ରହ୍ମାଣ୍ଡ ପୁରାଣର କଥା ଗୋ ନାରୀ ରତନ। ପଦେ ନି ଗାଇକେ ଟପୁଛି। ଆଗୋ। ହଁ। ଏଟା ବ୍ରହ୍ମାଣ୍ଡ ପୁରାଣରେ ଅଛେ। ଗୋକର୍ଣ୍ଣିକା ତୀର୍ଥରେ ବ୍ରହ୍ମା ତପସ୍ୟା କଲେ, କପା ବାହାରିଥିଲା ଆର୍ ଧାନ ବାହାରିଥିଲା। ହଏ, ହଏ। ତ ସୂତ୍ରଧର ବ୍ରହ୍ମା ନେଇକରି କପାକେ ଚାଷ କରିକରି ସେ ପଏତା ନିର୍ମାଣ କରିଥିଲେ। ସତେ କା? କେ ମତ୍ତ ରାଧିକା ହୋଇଲେ ମୌନ। କେ ମଦନ ରତେ ନନ୍ଦ ନନ୍ଦନ। ରାଧାର କବାଟରେ ମାରିଲେ ହାତ। ଫିଟିଲା ଖଞ୍ଜା ଅର୍ଗଲି ସଙ୍ଗୀତ ଯେ ଶ୍ୟାମ ଭିତର। ଉଠ ରାଧା ବୋଲି ବେନି ଭୁଜ ତୋଲି ନାରାୟଣ। ରାଧାର ପଲଙ୍କ ପରେ ବସିଲେ। ଜୟ ମା ଆଦି ମାତା କି ଜୟ। ଜୟ ପ୍ରଭୁ ମହିମା ଗୋସାଇଁ କି ଜୟ। ସେ ମହିମା ଗୋସାଇଁ ଗ୍ରାମବାସୀଙ୍କର ମଙ୍ଗଳ କରନ୍ତୁ ବଲାନ ଦେଖବାର। ହରି ବୋଲ। ସମସ୍ତଙ୍କର ଘରେ ପାପ ତାପ ଭସ୍ମ କରୁ ବଲାନ ଦେଖବାର। ହରି ବୋଲ। ଇ ଗ୍ରାମବାସୀଙ୍କର ଯେତେ ଯଜ୍ଞକର୍ତ୍ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ଯେତେ ମୋର ମା ମାଉସୀ ଅଛନ୍ତି, ଶଙ୍ଖା ସିନ୍ଦୁର ବଜ୍ର ଖେତ ହଉ ବଲାନ ଦେଖବାର। ହରି ବୋଲ। ଯେତେ ବାଳକ ବାଳିକା ଅଛନ୍ତି, ପାଠ ସାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରନ୍ତୁ ବଲାନ ଦେଖବାର। ହରି ବୋଲ। ଇ ଗ୍ରାମବାସୀଙ୍କୁ, ଇ ଯଜ୍ଞକର୍ତ୍ତାମାନଙ୍କୁ, ଇ ମୋର ମା ମାଉସୀମାନଙ୍କୁ ସେଇ ମହିମା ଗୋସାଇଁ ଘଣ୍ଟ ଘୋଡ଼ାଇ ରଖନ୍ତୁ ବଲାନ ଦେଖବାର। ହରି ବୋଲ। ଜୟ ମା ଦକ୍ଷିଣ କାଳୀ କି ଜୟ। ଜୟ ମା ଆଦି ମାତା କି ଜୟ। ଜୟ ପ୍ରଭୁ ମହିମା ଗୋସାଇଁ କି। କଳା କାହ୍ନୁ। ହଏ ଗୋ ବାବୁ କଳା କାହ୍ନୁ, ଯା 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 ପାଲ ନାଇଁ ନୁ, ହଏ ଗୋ ବାବୁ କଳା କାହ୍ନୁ। ଯା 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 ପାଲ ନାଇଁ ନୁ, ହଏ ଗୋ ବାବୁ କଳା କାହ୍ନୁ। ନନି ଲୋ, ନେଇ ଯାଉଁ ବୋଲୁଛନ୍, କେନ୍ତା କର୍ମା ତାହେଲେ? କାଣା? ଏ ବହୁ। କେଭେ ନାଇଁ ଖୁଲୁଁ। ଯେ ଶୁନ୍ ତ, ଏ, ତାର ମା ଯଶୋଦା ନୁରୁଥିବା ଲୋକ୍ କେତନି କେତେବେଲୁ ପରା ଆଇଲାନ। ନୁରୁଥାଉନ୍ ନା, ଆମର୍ ବୁଆର୍ କାଣା ଯାଉଛେ? ତୋର୍ ସିନେ ନାଇଁ ଗେଲ। ହେ ଯଶୋଦା ମୋର୍ ନାନୀ, ବାଟେ ଘାଟେ ଦେଖିଲେ କାଁ ବୋଲା ଜାନିଛୁ? ହେ ତୋର୍ ପୁତରାକେ ଛାଡ଼ିକରି ତୁଇ କେନ୍ତା ଟିକେ ନାଇଁ ଦେଖିଲୁ ଏ ଛୁଆକେ ବଲବା। କେନ୍ତା କାଁ? ହଁ। ଏ ମନ ମୋର ତୋରି ପାଇଁ, ଏ ପ୍ରାଣ ମୋର ତୋରି ପାଇଁ, ଜାଣୁ ଏ ସାରା ଦୁନିଆ, ଏ ରାଧା ଏକା କୃଷ୍ଣ ପାଇଁ। ଏ ମନ ମୋର ତୋରି ପାଇଁ, ପ୍ରାଣ ମୋର ତୋରି ପାଇଁ, ମନ ମୋର ତୋରି ପାଇଁ, ପ୍ରାଣ ମୋର ତୋରି ପାଇଁ, ଜାଣୁ ଏ ସାରା ଦୁନିଆ, ରାଧା ଏକା କୃଷ୍ଣ ପାଇଁ, ଜାଣୁ ଏ ସାରା ଦୁନିଆ, ରାଧା ଏକା କୃଷ୍ଣ ପାଇଁ। ରାଧେ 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 ରାଧେ। କୃଷ୍ଣ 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 ବୋଲ। ରାଧେ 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 ବୋଲ। କୃଷ୍ଣ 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 ବୋଲ। ମନ ମୋର ତୋରି ପାଇଁ, ପ୍ରାଣ ମୋର ତୋରି ପାଇଁ। ଚାରଟା ଯୁଗ ଅଛେ। ଚାରଟା।